ଆଜି ମୁଇଁ ନେଇକରି ଆସିଛେଁ ଗୁଟେ ଚକୁଲିର ରେସିପିଟେ। ଇ ଚକୁଲି ମିଠା ବାଲା ଏ, ଛୁଆମାନକେ ବହୁତ ବଢ଼ିଆ ଲାଗ୍‌ବା ଆଉ ବଡ଼ମାନେ ବି ବହୁତ ଖୁସିରେ ଖାଏବେ। ତ ନମସ୍କାର, ମୁଇଁ ସଙ୍ଗୀତା, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଇ ରେସିପି ବନାବାର୍ ଲାଗି ବହୁତ କମ୍ ସମୟର ଦରକାର ହେସି ଆଉ ବହୁତ ଆସାନୀ ସେ ବନିଯିସି। ସକାଲେ ଆପଣ ବ୍ରେକଫାଷ୍ଟରେ ବି ଆପଣ ବନେଇ ପାରବେ, ଛୁଆମାନକେ ଟିଫିନରେ ବି ଦେଇ ପାରବେ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ମୁଇଁ ଇନେ ଗୁଟେ ବାଉଲଟେ ନେଇଛେଁ, ସେଥିରେ ମୁଇଁ ସୁଜି ଅଧା କପ୍ ଇନେ ଏଡ୍ କରବି। ସୁଜିକେ ଦେବାର୍ ଦ୍ୱାରା ଆମର୍ ଯେନ୍ ଚକୁଲି ବନବା, ସେଟା ଟିକେ କ୍ରିସ୍ପି ହେବା। ଆଉ ଇନେ ମୁଇଁ ଅଟା ନେଇଯାଇଛେଁ, ଅଟା ଅଛି 1 କପ୍ ଅଛେ, ଯଦି ପରିବାର ବଡ଼ ଅଛନ୍ ତ ଆପଣ ଇନେ 2 କପ୍ ବି ନେଇ ପାରବେ। ଏବେ ଆମେ ଗୁଟେ ଚାମୁଚର ହେଲ୍ପରେ ଦୁହିଟାକେ ଆମେ ମିଶେଇ ଦେମା। ମିଠାକେ ବାଲାନ୍ସ କରବା ଲାଗି ମୁଇଁ ଇନେ 2 ପିଞ୍ଚ ନୁନ୍ ଏଡ୍ କରିଦେବି। ତାର୍ ସାଙ୍ଗେ ମୁଇଁ ଇନେ ନଉଛେଁ ହାଫ୍ କପ୍ ଚିନି। ଚିନିକେ ଆପଣ କମ୍ ବେଶୀ କରିପାରବେ, ଯଦି ଟିକେ ମିଠା ପସନ୍ଦ ଅଛେ ତ ଆପଣ ଟିକେ ଅଧିକା ବି ନେଇପାରବେ। ଏବେ ସବୁଟାକେ ଇନେ ମୁଇଁ ଭଲ୍ ଭାବେ ମିଲେଇ ଦେବି। ଇନେ ଦେଖିପାରୁଥିବେ, ମୁଇଁ ସବୁଟାକେ ଭଲ୍ ଭାବେ ଗୋଲେଇ ଦେଇଛେଁ। ଏବେ ଆମେ କାଣା କର୍ମା କି ଗୁଟେ ଗ୍ରାଇଣ୍ଡର ଜାରଟେ ନେଇଯିମା ଆଉ ସବୁଟାକେ ଦେଇକରି ଆମେ ଭଲ୍ ଭାବେ ପିସି ଦେମା। ତ ଇନେ ମୁଇଁ ପିସିକରି ଆନି ଆଇଛେଁ, ଦେଖିପାରୁଥିବେ, ଆଉ ପୁରାପୁରି ପାଲିସ୍ ପିସିଛେଁ। କାଏଁଯେ କି ଆମେ ଯେନ୍ ଚିନି ଦେଇଥିସୁଁ ସେଟା ଗୁଟା ଥିସି, ତ ଆମେ ଯେତେବେଲେ ପିସି ଦେମା ତ ସେଟା ପାଲିସ୍ ହେଇଯିବା। ପାଲିସ୍ ହେଲା ବାଦ୍ ଆପଣ ଗୁରସ୍‌ରେ ମାନେ ଗୋଲେଇ ପାରବେ। ତ ଇନେ ମୁଇଁ 1 କପ୍ ମୁଇଁ ଗୁରସ୍ ଏଡ୍ କରୁଛେଁ। ଗୁରସ୍ ଆଉ ଲାଗ୍‌ବା, କିନ୍ତୁ ଫାର୍ଷ୍ଟ ଆପଣ 1 କପ୍ ଏଡ୍ କରବେ, କାଏଁଯେ କି ଆମେ 1 କପ୍ ଅଟା ନେଇଛୁଁ ଆଉ ହାଫ୍ କପ୍ ସୁଜି, ତ ଆମକେ ଇନେ ଗୁରସ୍ ଆଉ ଲାଗ୍‌ବା। ତ ଇନେ ଦେଖିପାରୁଥିବେ, 1 କପ୍ ମୁଇଁ ଗୁରସ୍ ଦେଇକରି ଭଲ୍ ଭାବେ ଫେଟି ଦେଇଛେଁ। କିନ୍ତୁ ଇନେ ମତେ ଟିକେ ଗାଢ଼ା ଲାଗୁଛେ, ଟିକେ ମୋଟା ଲାଗୁଛେ ବେଟରଟା। ତ ମୁଇଁ ଇନେ ଆଉ ହାଫ୍ କପ୍ ମୁଇଁ ଇନେ ଗୁରସ୍ ଏଡ୍ କରିଦେବି, କିନ୍ତୁ ଏକା ସାଙ୍ଗେ ଆପଣ ନି ଦେବେ, 2 ଚାମୁଚ ଲେଖା ଆପଣ ଦେଇକରି ଭଲ୍ ଭାବେ ମିଶେଇ ଦେଖିବେ, ଯଦି ଲାଗ୍‌ବା ତ ଆପଣ ଦେବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଗୋଲେଇ ଦେଇଛେଁ। ଆଉ ଇନେ ଭଲ୍ ଭାବେ ଗୋଲେଇ କରି ରେଡି ହେଇଯାଇଛେ। ଏବେ ଇନେ ତାର୍ କନସିଷ୍ଟେନ୍ସି ଆପଣ ଦେଖିପାରୁଥିବେ କେତେ ଅଛେ। ଏବେ ଆମେ ଇତାକେ କଭର କରିଦେମା। କଭର କରିକରି ଆମେ 10 ମିନିଟ୍ ତାକେ ଛାଡ଼ିଦେମା ରେଷ୍ଟରେ, କାଏଁଯେ କି ଏଥିରେ ଆମେ ସୁଜି ଦେଇଛୁଁ। ଆଉ ଇନେ 10 ମିନିଟ୍ ହେଇଯାଇଛେ। ଆଉ ଆପଣ ଦେଖିପାରୁଥିବେ, ସୁଜି ଆମର୍ ଫୁଲି ଯାଇଛେ, ସେଥିଲାଗି ଆମର୍ ବେଟର ବି ଟିକେ ବହଲିଆ ଲାଗୁଛେ। ତ ଲାଷ୍ଟରେ ମୁଇଁ ଯେନ୍ ଗୁରସ୍ ନେଇଥିଲି ହାଫ୍ କପ୍, ସେଥିରେ ମୁଇଁ 2 ଚାମଚ ମୁଇଁ ଏଡ୍ କରିଥିଲି ଆମର୍ ବେଟରରେ, କିନ୍ତୁ ବାକି ଗୁରସ୍ ଯେନ୍ ଥିଲା ମୁଇଁ ସେଟା ଇନେ ଏଡ୍ କରିଦେବି। ତ ଇନେ ଗୁରସ୍‌କେ ଦେଇକରି ଭଲ୍ ଭାବେ ମିଲେଇ ଦେବି, କାଏଁଯେ କି ଆମକେ ବେଟରକେ ଟିକେ ହାଲକା ପତଲା କରବାର୍ ଅଛେ, ବେଶୀ ମୋଟା ନି କରବେ କି ବେଶୀ ପତଲା ନି କରବେ। ଆଉ ଇନେ ଦେଖିପାରୁଥିବେ, ଆମର୍ ବେଟରର କନସିଷ୍ଟେନ୍ସି ମୁଇଁ କେତେ ରଖିଛେଁ, ସେଇ ହିସାବରେ ଆପଣ ରଖିଦେବେ। ତ ଇଟା ପୁରାପୁରି ରେଡି ହେଇଯାଇଛେ। ଏବେ ଆମେ ତାର୍ ଚକୁଲି ବନାମା। ତ ଇନେ ମୁଇଁ ଗ୍ୟାସରେ ଚଢ଼େଇ ଦେଇଛେଁ ଗୋଟେ ପ୍ୟାନ୍‌ଟେ, ମାନେ ତାୱାଟେ, ସେଥିରେ ମୁଇଁ ଘି ଏଡ୍ କରବି। ଆପଣ ଚକୁଲିକେ ଘିରେ ବନାବେ, ବହୁତ ଟେଷ୍ଟି ଲାଗ୍‌ବା। ତ ଇନେ ମୁଇଁ ଘି ଦେଇକରି ଭଲ୍ ଭାବେ ତାକେ ମେଲ୍ଟ କରବାର୍ ଲାଗି ଦେବି। ମେଲ୍ଟ ହେଲା ବାଦ୍ ଟିକେ ହାଲକା ଗରମ ହେଇଯିବା, ତାର୍ ବାଦ୍ ବେଟରରୁ ଆମେ 1.5 ଚାମଚ ଆମେ ଇନେ ଏଡ୍ କର୍ମା। ବେଶୀ ବଡ଼ ବଡ଼ ନି କରବେ, ଯଦି ଆପଣକେ ବଡ଼ ପସନ୍ଦ ଅଛେ ତ ଆପଣ ବଡ଼ ବି କରିପାରବେ, କିନ୍ତୁ ଇନେ ମୁଇଁ ଛୋଟ ଛୋଟଟା ବନଉଛେଁ। ଏବେ ଗ୍ୟାସର ଆଞ୍ଚଟାକେ ଆପଣ ଲୋ ଟୁ ମିଡିୟମରେ ରଖିଦେବେ ଆଉ ତାକେ କଭର କରିଦେବେ। ତ ଇନେ ମୁଇଁ କଭର କରି କରି 2 ମିନିଟ୍ ତାକେ ସିଝବାର୍ ଲାଗି ଦେଲି। ଏବେ ଇନେ ଦେଖିପାରୁଥିବେ, ଉପରଟା କେତେ ସୁନ୍ଦର ବନିଛେ ଯେ। ଏବେ ଆମେ ତାକେ ପଲଟେଇ ଦେମା। ତ ହାଲକା ହାତରେ ଗୁଟେ ପାତିଆରେ ଆପଣ ପଲଟେଇ ଦେବେ। ଆଉ ଇନେ ଦେଖିପାରୁଥିବେ, କେତେ ସୁନ୍ଦର ତାର କଲର ବି ଆସିଛେ। ତ ବହୁତ ବଢ଼ିଆ କରି ବନସି ଇ ପିଠା, ଆଉ ବହୁତ ଇଜି ବି ଲାଗ୍‌ସି, ଆଉ ସକାଲେ ଆପଣ ବହୁତ ଜଲ୍ଦି ବି ବନେଇ କରି ଆପଣ ଛୁଆମାନକେ ବି ଦେଇପାରବେ, ୟା ତ ଆପଣ ବ୍ରେକଫାଷ୍ଟରେ ବି ଆପଣ ଇଟାକେ ନାସ୍ତା ହିସାବରେ ଆପଣ ଖାଇ ବି ପାରବେ। ଆଉ ଇନେ ଦେଖିପାରୁଥିବେ, ଉପରଟା ଟିକେ ପ୍ରେସ୍ କରିଦଉଛେଁ, ତାକି ଆମର ଚାରିଆଡ଼େ ଭଲ୍ ଭାବେ ଟିକେ କଲରଟା ଆସିଯିବା। ଆଉ ଇନେ ମୁଇଁ ଫେର୍ ଥରେ ପଲଟେଇ ଦେଇଛେଁ, ଆଉ ଉପର ପାର୍ଟଟା ଦେଖିପାରୁଥିବେ, ତାର କଲର କେତେ ସୁନ୍ଦର ଆସିଛେ। ଇଟା ପୁରା ପରଫେକ୍ଟ ଭାବେ ସିଝି ଯାଇଛେ। ଏବେ ମୁଇଁ ତାକେ ଗୁଟେ ପ୍ଲେଟରେ ବାହାର କରିଦେବି ଆଉ ସେମ୍ ପ୍ରୋସେସରେ ମୁଇଁ ବାକିଟାକେ ବି ବନେଇଦେବି। ତ ଇନେ ମୁଇଁ ତାୱାରେ ଘିଟାକେ ଏଡ୍ କରିଦଉଛେଁ। ଆପଣ ଚାହିଁବେ ବେଲେ ରିଫାଇନ ତେଲରେ ବି କରିପାରବେ, କିନ୍ତୁ ଘିରେ ଯେତ୍‌କି ଟେଷ୍ଟ ଆଏସି ନା, ରିଫାଇନ ତେଲରେ ବେଶୀ ଭଲ୍ ନି ଲାଗେ। ତ ଇନେ ମୁଇଁ ବେଟରରୁ 1.5 ଚାମଚ ମୁଇଁ ଇନେ ଏଡ୍ କରିଦଉଛେଁ ଆଉ ତାକେ ହାଲକା ହାତରେ ଆପଣ ଟିକେ ଗୋଲେଇ ଦେବେ। ବେଶୀ ଜୋର ଦେଇକରି ନି ଗୁଲାବେ, ନହେଲେ ଆମର ଯେନ୍ ବେଟର ଅଛେ ସେଟା ତାୱାରୁ ଉଠିଯିବା ଆଉ ସେଟା ଗୋଟେ ଜାଗାଥି ରହିଯିବା। ତ ଇନେ ଦେଖିପାରୁଥିବେ, ମୁଇଁ କଭର କରିଦେଇଥିଲି ଆଉ ଏଇଟା ଭଲ୍ ଭାବେ ବି ସିଝି ଯାଇଛେ ଉପରଟା। ଏବେ ମୁଇଁ ତାକେ ପଲଟେଇ ଦେବି ଆଉ ଇନେ ଦେଖିପାରୁଥିବେ, ତାର କଲର ବି କେତେ ସୁନ୍ଦର ଆସିଛେ ଆଉ ପୁରା ରାଉଣ୍ଡ ସେପ୍‌ର ଆସିଛେ। ତ ଆପଣ ବି ସେନ୍ତା ରାଉଣ୍ଡ ସେପ୍‌ର କରବେ, ଦେଖବେ ବହୁତ ବଢ଼ିଆ ଲାଗ୍‌ବା। ଇନେ ଟିକେ ଘି ଏଡ୍ କରିଦେଇଥିଲି, ଘିଟା ଚାରିଆଡ଼େ ଟିକେ ବୁଲେଇ ଦେବି, ତାକି ଆମର ଯେନ୍ ତଲ୍ ଫାଲଟା ଅଛେ ସେଥିରେ ବି ଘିଟା ଭଲ୍ ଭାବେ ଲାଗିଯିବା। ଏବେ ମୁଇଁ ପାତିଆରେ ଟିକେ ଉପରଟାକେ ପ୍ରେସ୍ କରିଦେବି, ତାକି ତଲଟା ବି ଭଲ୍ ଭାବେ ଟିକେ କଲର ଆସିଯିବା ଆଉ ଭଲ୍ ଭାବେ ଟିକେ ସିଝିଯିବା। ତ ଇଟା ଆପଣ ଜରୁର କରବେ। ଆଉ ଇନେ ଦେଖିପାରୁଥିବେ କେତେ ସୁନ୍ଦର ଚାରି ଫାଲଟା ଆମର ଭଲ ଭାବେ ସିଝିଛେ। ଆଉ ଇନେ କଲର୍ ବି ଦେଖିପାରୁଥିବେ, ବହୁତ ବଢ଼ିଆ ଆସିଛେ। ତ ଇଟା ବି ମୋର୍ ରେଡି ହେଇଯାଇଛେ। ଇ ଟାଇପର ମୁଇଁ ବାକିଟାକେ ବି ବନେଇକରି ରେଡି କରିଦେବି। ତ ଇନେ ମୁଇଁ ଗୋଟେ ଗୋଟେ କରି ସବୁଟାକେ ବନେଇକରି ରେଡି କରିଦେଇଛେଁ। ଆଉ ଦେଖିପାରୁଥିବେ, ସବୁଟା ଗୋଟେ ସାଇଜର ହେଇଛେ ଆଉ କେତେ ସୁନ୍ଦର ବି ଦିଶୁଛେ, ଖାଇବା ଲାଗି ବି ବହୁତ ବଢ଼ିଆ ଲାଗ୍ସି ଆଉ ବହୁତ ଆସାନୀ ସେ ବି ବନିଯିସି। ତ ଆଜିର ଇ ରେସିପି ଆପଣକେ କେନ୍ତା ଲାଗଲା ଯେ ମତେ କମେଣ୍ଟରେ ଜରୁର ସେୟାର କରବେ। ଇ ନାସ୍ତା ବନାବା ଲାଗି ବହୁତ ଇଜି ଏ ଆଉ ବହୁତ କମ୍ ଟାଇମରେ ବି ବନସି ଆଉ ବହୁତ କମ୍ ସାମଗ୍ରୀରେ ବନସି ଆଉ ପୁରାପୁରି ହେଲ୍ଦି। ସକାଲୁ ଯଦି ଆପଣକେ ଟାଇମ୍ ନି ମିଲବାର ବ୍ରେକଫାଷ୍ଟ ବନାବା ଲାଗି, ତ ଇଟା ବହୁତ ଆସାନୀ ସେ ବନିଯିସି। ଆଉ ଯଦି ଆପଣଙ୍କର ଛୁଆମାନେ ଯଦି ସକାଲୁ ଯାଉଛନ୍ ସ୍କୁଲ, ତ ବହୁତ ଆସାନୀ ସେ ଆପଣ ଇଟାକେ ବନେଇକରି ଆପଣ ଟିଫିନରେ ବି ଦେଇପାରବେ। ତ ଆଜିର ଇ ରେସିପି ସରିଯାଇଛେ, ଆଶା କରୁଛେଁ ଭଲ୍ ଲାଗିଥିବା। ତ ଆଜି ରହିଲି, ଫେର୍ ମିଲମା ଗୋଟେ ନୂଆ ଭିଡିଓ ସାଙ୍ଗେ।